ହାଇ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍ରେ। ଆଉ ଏଇଟା ଇଭିନିଂ ଟାଇମ୍ର ବ୍ଲଗ୍ ବନଉଛେ ମୁଇଁ। ଆଉ ଆଜ୍ ହେବା ମୁଇଁ ଆପଣମାନକେ ଗୁଟେ ରେସିପିଟେ ସେୟାର କରବି। ଆଉ ମୋର୍ ରେସିପିର ଅଛେ ଆଜ୍ ଫିସ୍ର କରି, ଯେନ୍ଟା କି ମାଛ୍ ରନ୍ଧା ହେବା। ଆଉ ବଡ଼ ମାଛ୍ ଗୁଟେ ଆଜ୍ ବୁଲାବାର୍ ଲାଗି ଆନିଥିଲେ ତ, ବୋଇଲେ ଏଟା ଆଜ୍ଞା ଆଉ ରଖିଛନ୍, ବଡ଼ ମାଛ୍ ଗୁଟେ ଆଜ୍ ଖାଏମା, ସମସ୍ତେ ଖାଏମା କହିକିରି। ତ ଚାଲୁନ୍ ଫେର୍ ବ୍ଲଗ୍ଟା କଣ୍ଟିନ୍ୟୁ କର୍ମା। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି ଟିକେ ସେୟାର କରିଦେବେ। ତ ଚାଲୁନ୍, ମାଛ୍କେ କହୁଛେ ମୁଇଁ ଆଜ୍ଞାକେ ଟିକେ କାଟବେ। ଆଉ ବହୁତ ବଡ଼ ମାଛ୍ ଏ, 1.5-2 କିଲୋ ପାଖାପାଖି ଅଛେ। ତ ଚାଲୁନ୍, ମୁଇଁ ଦେଖଉଛେ ଆପଣମାନକେ ଫେର୍ କେନ୍ତା କେନ୍ତା କରବି କାଣା ନି, ଆପଣମାନେ ସେଟା କଣ୍ଟିନ୍ୟୁ କରୁନ୍ ଭିଡ଼ିଓଟା, ତାହେଲେ ଜାଣିପାରବେ। ତ ଏଇନେ ଦେଖୁନ୍, ମତେ ଦୁକାନ ଆସବାର୍ ଲାଗି ପଡ଼ଲା। ଦୁକାନ ନେ ଇଟା ବସିଛନ୍ ଦୁଇ ଜଣ, ବେଲ୍ ବଜାଲେ ତ ମୁଇଁ ଯାଉଛେଁ କହିଲେ ଇଟା। ତ ଏଇନେ ଦେଖୁନ୍, ମୁଇଁ ଦୁକାନ ପଲେଇ ଆଇଛେଁ। ଆଉ ଇଟା ଇଭିନିଂ ଟାଇମ୍ର ଏ ବ୍ଲଗ୍। ଟାଇମ୍ ହେଇଗଲାନ 5:30। ତ ସାଙ୍ଗେ ସାଙ୍ଗେ ଟାଇମ୍ ହେଇଯାଇସି, କାଁ କରବେ। ତ ଆଜ୍ଞାକେ ଫେର୍ ଗୁଟେ କାମଟେ ଦେଇ ଦେଇଛେଁ, ଯେନ୍ଟା କି ମାଛ୍ କାଟୁଛନ୍। ତ ଚାଲୁନ୍, ମୁଇଁ ଦେଖଉଛେଁ ଆପଣମାନକେ ଫେର୍। ଜରିକୁ ଭରି ଦେସି ର। କାଲ୍ ସକାଲେ ଦେଖିବି, ଆଜି ସବ୍ ଛୁପି ଦେବି। କାଁ ସବୁ ଗାଏ ଅଛେ, ଗାଏ ଲାଗି ପୁଷେ ଟିକେ। ପତର୍ ଖାଇବା। ଆନ ଇଏଟାକେ। ଚଲବା। ଆଉ ଏଇଟା ଦେଖୁନ୍, ଏଇ ମାଛଟା କାଟବାର୍ ଲାଗି ବହୁତ ଟାଇମ୍ ନଉଛେ। ଆଉ ରୋହି ମାଛ୍ କହେଲା ବେଲକେ କିନି ସମସ୍ତେ ଘରର୍ ଖାଏସନ୍, ଆଉ ଅଲଗା ମାଛ୍ ବିଲକୁଲ ନି ଖାନ୍, ପସନ୍ଦ ନି କରୁନ୍। ଆଉ ନନି ଛୁଆ ବି ରୋହି ମାଛ୍ ଆଉ ଘରେ ଆମେ ସମସ୍ତେ ଇଟା ହିଁ ଖାଏସୁଁ। ଯେବେ ବି ଆନଲେ ରୋହି ମାଛ୍ ଆନସୁଁ। ଅଲଗା ମାଛ୍ ଯଦି ଆନବେ ବେଲେ ଖାଲି ଆଜ୍ଞା ଖାଏସନ୍, ଆଉ ସେ ମୋର୍ ଶାଶୁ ଶ୍ୱଶୁର, ମା ବାପା ମାନେ ଦୁହି ଜଣ ଖାଏସୁଁ, ଆଉ ଆଜ୍ଞା କରି ତିନି ଜଣ କେତେ ଖାଏସନ୍, ଆଉ ବାକି ପସନ୍ଦ ନି କରୁନ୍ ଅଲଗା ମାଛ୍ ମାନେ ସବୁ। ତ ଇନେ ଆଜ୍ଞା ଏକ ନମ୍ବର ପରଫେକ୍ଟ ମାଛ୍ କାଟି ଦଉଛନ୍, ପୁରା ଗୋଟା ମାଛ୍ ଆରାମସେ। ମୁଇଁ ତ ବସବାର୍ କି ଆଉ କାଟବାର୍ କି ଇଟା ମତେ 2 ଦିନ ଲାଗିଥିତା। ତ କହେଲି ତାଙ୍କେ, ତ ତୁମେ କାଟିଦିଅ କହିକିରି, ତ ଏଇଟା କାଟୁଛନ୍। ଆଉ ଆମର୍ ପନକିଟା ବେଶୀ ୟୁଜ୍ ନି କରବାର୍ ନା, ହେଥିଲାଗି ଟିକେ ଇଏ ଅଛେ ନ, କଟାବାର୍ ନି କିଛି। ତ ଇନେ ମୁଇଁ ଭିଡ଼ିଓ ବନଉଥିଲି, ଆଉ ଆଜ୍ଞାକେ କହୁଥିଲି ବେଲେ ମତେ ଭିଡ଼ିଓରେ ନି ଆନ, ମୁଇଁ ମାଛ୍ କାଟି ସିନା ଦଉଛେଁ, ଲେକିନ୍ ମତେ ନି ଦେଖାବ କହିକିରି ବେଲେ ହଁ କହେଲି। ହେଟା ଆଉ ନି ଦେଖେଇନୁ ଆଜ୍ଞାକେ, ଲେକିନ୍ ବଢ଼ିଆ କାଟୁଛନ୍, ଆପଣମାନେ ବି ଦେଖୁନ୍, ପରଫେକ୍ଟ ପୁରା କାଟିଦେଲେ ମାଛ୍। ତ ଇନେ ସବୁ ଭଲ୍ କରି ଧୁଇ ଧୁଆ କରି ସେନୁ ଫ୍ରାଏ କରାହେବା। ଆଜ୍ ବହୁତ ଇଚ୍ଛା ଥିଲା ମାଛ୍ ଖାଇବାର୍ ଲାଗି। ଇଟା ରୋହି ମାଛ୍ ଏ, ତ ରୋହି ମାଛ୍ ବହୁତ ଟେଷ୍ଟ ଲାଗ୍ସି ବାକି ମାଛ୍ ନୁ। ତ ସମସ୍ତେ ମାଛ୍ର, ଆମର୍ ଘରର୍ ପ୍ରିୟ ମାଛ୍ର ସମସ୍ତେ। ତ ଇନେ ଦେଖୁନ୍, ହଲ୍ଦି ହୁଲ୍ଦା ସାନି ଦଉଛନ୍ ଆଜ୍ଞା। ଇଟା କହିଲି ମୁଇଁ, ହାତ୍ ଧୋଇଛ ପରେ ଦିଅ, ହଲ୍ଦି ନୁନ୍ ଦେଇକି ଟିକେ ପୁରା ସବୁଆଡ଼େ ମିକ୍ସ କରିଦିଅ। ଆଉ ଟିକେ 5 ମିନିଟ୍ ଛାଡ଼ିଦେଲେ ସବୁନୁ ସେଟ୍ ହେଇଯିବା, ନୁନ୍ ହଲ୍ଦି ସବୁ ପୁରା। ତ ଏଇଟା ତେଲ୍ ବସାବି, ତେଲ୍ ବସାଲା ପରେ ମୁଇଁ ବି ଫ୍ରାଏ କରିଦେବି ସବୁ, ତାରପରେ ଏଇଟା ରାନ୍ଧମା। ଆଉ ମୁଇଁ ଦେଖଉଛେ ଆପଣମାନକେ କେନ୍ତା ଆମେ ବନାସୁଁ ଯେ ମାଛ୍ର ତରକାରୀ, ତ ଆପଣମାନେ ବତାବେ କମେଣ୍ଟ କରିକିରି। ତ ଇନେ ଦେଖୁନ୍, ତ ଇନେ ନନି ଛୁଆ ଆମର ଯେନ୍ ମାଛ୍ର ଫୁକା ନି ଥିସି କେଁ, ହେଟା ଆନି ଆଇଥିଲେ। କୁଟା ମାଛ୍ ଥିଲା ବେଲେ ସେଥି ଫୁକା ବାହାରିଥିଲା, ତ ସେଟା ଭାଜିକିରି ମୁଇଁ ଅଲଗେଇ ଦେଇଥିଲି। ତାରପରେ ସେଇ କଢ଼େଇରେ ଇଟା ଦେଖୁନ୍ ତେଲ୍ ଦେଲି। ତେଲ୍ ଦେଲା ପରେ ଗରମ ହେଇଗଲା। ତାରପରେ ଇଟା ମୁଇଁ ମାଛ୍ ମାନକେ ଗୁଟେ ଗୁଟେ ପିସ୍ କରାହେଇଛେ, ସେଟା ପିସ୍ ପିସ୍ ଇଟା ଦେଇ ଦଉଛେ। ଆର୍ ତେଲ୍ ମୁଇଁ ବେଶୀ ନି ଦେଇ, ଇଟା ଧନୁଷ୍ର ତେଲ୍, ସୋରଷୋ ତେଲ୍। ତ ସବୁ ତେଲ୍ ଦେଲେ, ବେଶୀ ତେଲ୍ ଦେଲେ ହେଲେ ୱେଷ୍ଟ ହେଇଯାଇସି, ସେଥିଲାଗି। ଆଉ ମସଲା ଭାଜଲା ବେଲେ ଫେର୍ ଯଦି କମ୍ ହେଇଯିବା ତେଲ୍ ବେଲେ ମୁଇଁ ଫେର୍ ଦେବି କହିକିରି ଇଟା ହାଲକା ସା କମ୍ ଦେଇଥିଲି, ହେଥିଲାଗି ଚାର୍ ଚାର୍ ପିସ୍ ନ ଇଟା ଛାନବାର୍ ଲାଗି ହଉଛେ, ବେଶୀ ତେଲ୍ ତ ଦେଇନି ନା। ହେଥିଲାଗି ଏଇଟା ଟିକେ ଆଉ ଟିକେ ତେଲଟା ହେଇଥିତା, ମାନେ ଗରମ ହିଟ୍ ହେଇଥିତା ହେଲେ ଯାଇକରି ଠିକ୍ ହେଇଥିତା। ଆଉ ଏଇଟା ନି ହେଇଥିଲା ନ, ଆମେ ପଲଟେଇ ଦଉଛେଁ ଦେଖୁନ୍। ତ ଏଇଟା ପୁରା ଲଟକି ଯାଇଛେ, ତ ପଛେ ଛାଡ଼ି ଯିସି ଏଇଟା ବି। ବହୁତ ହି ବଢ଼ିଆ ଲାଗ୍ସି, କ୍ରଞ୍ଚି ଟାଇପ୍ର ହେବା। ଟିକେ ଲାଲ୍ କରି ଭାଜ୍ମା। ଆଉ ଭାଜି ହେଲା ପରେ ଦେଖୁନ୍, ପୁରା ଦେଖୁନ୍ ଲାଲ୍ ଦିଖୁଛେ, ଆଉ ଏନ୍ତା ବ୍ରାଉନ୍ କଲର୍ ହେଲେ ଯାଇକରି ମାଛ୍ ଭଲ୍ ଲାଗ୍ସି। ଆଉ ଏଇଟା ଶୁଖା ମାନେ ଏନ୍ତା ଭଜା ବାଲା ବି, ଫ୍ରାଏ ବାଲା ବି ଖାଇପାରବେ। ଏଥି କଲା ନମକ ଆଉ ମିର୍ଚା ପାଉଡ଼ର ଟିକେ ଦେଇଦେଲେ ବହୁତ ଟେଷ୍ଟ ଲାଗ୍ସି। ତ ଏଇଟା ଦେଖୁନ୍, ଫିର୍ ଆଉ ଥରେ ଏଇଟା ଛାନବି। ତ ତିନି ଥର ଚାରି ଥର ମତେ ଲାଗିଗଲା ଛାନବାର୍ ଲାଗି। ଆଉ ଲେଞ୍ଜଟା ବହୁତ ଜୋରସେ ଫୁଟସି। ତ ଥରେ ଏନ୍ତା ଫୁଟିଥିଲା ଯେ କହନ୍ତନି, ପୁରା ଆଁଖ୍ ପାଖେ ନ ପଡ଼ିଥିଲା ତେଲଟା। ମତେ ସେଦିନୁ ମାଛ୍ ବହୁତ ଡର ଲାଗ୍ସି ଛାନବାର୍ ଲାଗି କହୁନ୍। ଆଉ ଏଇଟା ମୁଇଁ ତାରପରେ ଇନେ ଦେଖୁନ୍, ମୁଇଁ ମସଲା ରେଡ଼ି କରୁଛେଁ। ଇନେ ନେଇଛେଁ ଶୁଖା ମିର୍ଚା ପାଞ୍ଚଟା, ଆଉ ଜିରା, ସୋରଷ, ହଲ୍ଦି, ଲେସୁନ୍ ଆଉ ପିଆଜ୍, ବସ୍ ଏତ୍କି ନ। ତ ଏଇଟା ଗ୍ରାଇଣ୍ଡିଙ୍ଗ କର୍ମା। ଆଉ ଗ୍ରାଇଣ୍ଡିଙ୍ଗ କଲା ବାଦ୍ ଫିର୍ ଇଆଡ଼େ ମୁଡ଼୍ ଦୁଇଟା ଥିଲା ନ, ମାନେ ଗୁଟେ ମୁଡ଼୍ ଯେ ସେଟା ଡିଭାଇଡ଼ କରାହେଇଛେ, ତ ସେଟା ମୁଇଁ ଛାନି ଦଉଛେଁ ଏଇଟା ବି। ଆରାମସେ ଏଇଟା ମସଲା ବି ମୋର୍ ରେଡ଼ି ହେଇଗଲା। ତାରପରେ ଏଇଟା ଏଥି ତେଲ୍ ଟିକେ ମଚଲା, ଫେର୍ ଏଥି ମୁଇଁ ତେଲ୍ ଦେଇଦେବି ଆଉ ଟିକେ। ଆଉ ଟିକେ ତେଲ୍ ଥି ବିଲକୁଲ ବି ଭଲ୍ ନି ଲାଗେ, ବେଶୀ ତେଲ୍ ଦେଲେ ଯାଇକରି ଭଲ୍ ଲାଗ୍ସି। ମାଛ୍‌ରଟା ଟିକେ ମସଲା ଭଲ୍ କରି ଭାଜି ନି ହେବା ହେଲେ ଭଲ୍ ନି ଲାଗେ କହୁନ୍। ତ ଏଇଟା ଫେର୍ ସୋରଷୋ ତେଲ୍ ଟିକେ ଦେଲି ମୁଇଁ। ଆଉ ଏନେ ମସଲାକେ ଭାଜବି। ଆଉ ସୋରଷୋ ବଟା ମସଲା ବେଶୀ ଭାଜଲେ ପିତା ଲାଗ୍ସି, ଆପଣମାନେ ତ ଜାନିଛନ୍। ତ ମୁଇଁ ଏନେ ପିଆଜ୍ ଟିକେ କାଟିଥିଲି ଛୋଟ୍ ଛୋଟ୍ କରି, ଟିକେ ଦେଇଦେଲି ପିଆଜ୍ ବି। ପିଆଜ୍ ଟିକେ ବ୍ରାଉନ୍ କଲର୍ ହେବା କି ମସଲା ଦେଇଦେବି। ତ ଏନେ ଦେଖୁନ୍, ପୁରା ବ୍ରାଉନ୍ କଲର୍ ଟିକେ ହେଇଗଲାନ, ହଁ, ପିଆଜଟା ପୁଡ଼ିଗଲାନ। ତାରପରେ ମସଲା ଦେଇଦେବି ଏଇଟା। ଆଉ ହଲ୍ଦି ମୁଇଁ ଦେଇକରି ଏଥି ଗ୍ରାଇଣ୍ଡିଙ୍ଗ କରିଥିଲି, ହଲ୍ଦି ବି ପୁରା ଫେଟି ହେଇଯାଇଛେ। ତ ଏନେ ଦେଖୁନ୍, ମସଲା ଟିକେ ଭାଜି ଦଉଛେ ଏଇଟା ପୁରା। ଆଉ ଏନେ ସ୍ୱାଦ ଅନୁସାରେ ନୁନ୍ ବି ଦିଆହେବା, ଆଉ ଟମାଟର ବି ଦିଆହେବା। ତ ଯେ ଯେନ୍ତା ଆମୁଲ୍ ବି ଦେସନ୍, ମାଛ୍ ସାଙ୍ଗେ ଆମୁଲ୍ ନି ଦେଲେ ବିଲକୁଲ ଭଲ୍ ନି ଲାଗେ କହେସନ୍। ଆଉ କଞ୍ଚା ଆମ୍ ବି ଦେସନ୍, ତ ଖଟା ଟିକେ ପସନ୍ଦ ନି କରନ୍ ଆମର୍ ବେଲେ ମୁଇଁ ଆମୁଲ୍ କିଛି ନି ଦିଏ, ଆମଚୁର୍ ନି ଦିଏ। ଖାଲି ନୁନ୍ ଦେଇଦେବି ଆଉ ଟମାଟର ପଛେ ଦୁଇ ତିନିଟା ଦେଲେ ଯାଇକରି ଚଲେ। ତ ଏଖେନ୍ ଟମାଟର ବି ତ ରେଟ୍ ହେଲାନ, ଆମନେ ସରିଗଲାନ, ବେଶୀ ନିନ ବେଲେ ଗୁଟେ ନ ଟମାଟର ଏଟା ଲଗାଲି ମୁଇଁ। ଆଉ ଏଥି କଲର୍ ଟିକେ ଆସ୍ବାର୍ ଲାଗି ଏଥି କାଶ୍ମୀରୀ ଲାଲ୍ ମିର୍ଚ ପାଉଡ଼ର ଟିକେ ଦେଇଦେଲି ହାଲକା ସା। ଆଉ ତାରପରେ ଏନେ ଦେଇଦେବି ମୁଇଁ ନୁନ୍ ବି ସ୍ୱାଦ ଅନୁସାରେ, ଏଇଟା ତ ଦେଇଦେଲି ନ। ତ ଏଇଟା ଭଲ୍ ଭାଜି ଦେମା, ଆଉ ଥରେ ଘାଣ୍ଟି ଦେମା କହୁଁ ସବୁଆଡ଼େ ଏଇଟା। ଆଉ ମସଲା ବି ଏଇଟା ଦେଖୁନ୍ ରେଡ଼ି ହେଇଯିବା, ବେଶୀ ଭାଜଲେ ପିତା ଲାଗ୍ବା। ତ ଏଇନେ ଦେଖୁନ୍, ମସଲା ବି ପୁରା ରେଡ଼ି ହେଇଗଲା। ତାରପରେ ମାଛ୍ ଗ୍ରେଭି ଉପରେ ଦେଇଦେବି। ଆଉ ବାବୁ ଲାଗି ସାଦା ନ କରା ହଉଛେ, ତାକି ଦାଲ୍ ଫ୍ରାଏ ବନା ହବା, ଯେନ୍ ଚନା ଦାଲ୍ର। ଆଉ ତାର୍ ଆଲୁ ପିଆଜ ଭଜା ଇସବୁ ହେବା, ନହେଲେ ଆଲୁ ସିଝାଟା ଚିଟକି କରି ବି ଖାଇବା। ଏନେ ମାଛ୍ ମାଂସ କିଛି ସେ ଖାବାର୍ ନି, ଆଉ ନନଭେଜର ତାକେ ଚଲବାର୍ ନି, କିଛି ନି ଖାଏ କହୁଛେ। ତ ଏନେ ଯେତ୍କି ମାଛ୍ ଛନା ହେଇଛେ, ସବୁ ଫ୍ରାଏ କରା ହେଇଛେ ମାଛ୍ ମାନକେ, ଏଇଟା ସବୁ ଉପରେ ଦେଇ ଦଉଛେ। ମସଲା ତ ପୁରା ସେଟ୍ ହେଇଗଲାନ। ଲାଲ୍ କରି ପୁରା ଭାଜି ଦେଲିନ ମସଲା। ତାରପରେ ସବୁ ଏଇଟା ମାଛ୍କେ ଦେଇଦେଲି। ଆଉ ଆମେ ରଖିଦେଇଥିଲେ ହେଇଥିତା, ଲେକିନ୍ ମୁଇଁ କାଁ ଭାବଲି ସବୁ ଦେଇଦେସିଁ କହିଲି। ଆଉ ସେ ମାଉସୀ ଘରେ ବି, ଆମର୍ ମୁନମା ଘରେ ବି ମାଛ୍ ଟିକେ କହୁଥିଲେ, ତ ସେମାନେ ନି ରଖି ବେଲେ ତାଙ୍କେ ବି ଦିଆ ଥୁଆ ହେଇକରି ଆମେ ଖାଏସୁଁ ପିଇସୁଁ। ତ ସେ ବାବୁ ବି ଟିକେ ତାଙ୍କର୍ ଦେହ ଭଲ୍ ନିନ, ମୁଇଁ କହିଥିଲି ଆପଣମାନକେ, ମୋର୍ ଦିଅରର ଯେନ୍ ତାଙ୍କର୍ ପ୍ରୋବ୍ଲେମ୍ ଥିଲା, ଭଲ୍ ତ ହେଲେନ ଏଖେନ୍, ବାକି ତାଙ୍କର୍ ଲାଗି ଏଇଟା ସେ ଦୁଇ ପିସ୍ ମୁଇଁ ଦେଇଦେବି କହିକିରି ସବୁ ମାଛ୍କେ ଏଇଟା ଦେଇଦେଲି। ଆଉ ଏଇଟା ମାଛ୍ ଦେଖୁନ୍, ସବୁଆଡ଼େ ଟିକେ ମସଲାଟାକେ ପୁରା ସେଟ୍ କରିଦଉଛେ। ମାଛ୍ଟା ତ ହେଇଯାଇଛେ ଆରାମସେ, ସେ ତ ଲାଲ୍ କରି ଭାଜି ଦେଇଛେ, ମସଲା ବି ପୁରା ମସ୍ତ ଭାଜି ହେଇଯାଇଛେ। ତାରପରେ ଟିକେ ଖାପି ଦେବି, ଏଇଟା ଢାପି ରଖିଦେବି। ତାରପରେ ଦେଖୁନ୍, ପୁରା ପାଏନ୍ ବି ଟିକେ ଟିକେ ବାହାରି ଯାଇଛେ, ପୁରା ସେଟ୍ ହେଇଗଲାନ। ତାରପରେ ମୁଇଁ ଇନେ ପାଏନ୍ ଲଗେଇଦେବି, ଯେତ୍କି ଦରକାର ହେତ୍କି ପାଏନ୍ ଟିକେ ଦେଇଦେବି। ଆମେ ବେଶୀ ମେମ୍ବର୍ସ ଅଛୁଁ, ଆଉ ମୁଇଁ ଦାଏଲ୍ ଦୁଲା ନି ରାନ୍ଧିନ। ଦାଏଲ୍ ରାନ୍ଧବେ ହେଲେ ନା ମାଛ୍ର ଟେଷ୍ଟ ନି ଜାନତ୍, କିହେ ନି ଖାନ୍ ଦାଏଲ୍। ନନଭେଜ୍ କଲେ ପ୍ରାୟ ଦାଏଲ୍ କିହେ ନି ଖାନ୍ ବେଲେ ମୁଇଁ ଭାବଲି ନି କରେ, ବାବୁ ଲାଗି ଖାଲି ଚନା ଦାଏଲ୍ ଟିକେ ରାନ୍ଧିଦେବି ଭାବଲି। ଏଇଟା ପୁରା ଲଟପଟ କଲେ ବହୁତ ଟେଷ୍ଟ ଲାଗ୍ସି, କିନ୍ତୁ ମା ଆଉ ବାପା, ମାନେ ମୋର୍ ଶାଶୁ ଶ୍ୱଶୁର ଖାଇ ନି ଜାନନ୍ ଲଟପଟ, ମାନେ ଶୁଖା ଭାତ ଖାଇ ନି ଜାନନ୍। ତାମାନେ ହେନ୍ତା ତାଙ୍କେ ଜହ ଝୋଲ୍ ତରକାରୀ ଟିକେ ଆଉ ପହିଲେ ଖାଏସନ୍। ତାମାନେ ବେଲେ ତାଙ୍କେ ବାଢ଼ି ବୁଢ଼ା ଦେବେ ବେଲେ ଇ ଲୋକର୍ ପୁରା ସର୍ଟ ହେଇଯିସି, ଝୋଲ୍ ହିଁ ନି ବଚେ କିଛି, ପୁରା ମାନେ ତରିଟା ବେଲେ। ହେଥିଲାଗି ମୁଇଁ ଏଇଟା ସ୍ୱାଦ ଅନୁସାରେ ଏଇଟା ପାଏନ୍ ଦେଲି, ଯେତ୍କି ଲାଗ୍ବା ହେତ୍କି। ଆଉ ବେଶୀ ପାଏନ୍ ଦେଲେ ବି ପାଏନ୍ ପାଏନ୍ ଲାଗ୍ସି। ଫିର୍ ବି ମାଛ୍ର ଟେଷ୍ଟଟା ବହୁତ ଥିଲା, କିନ୍ତୁ ତରି ଝୋଲ୍ଟା ଟିକେ ଟେଷ୍ଟ ନି ଲାଗୁଥିଲା ଖାଏଲୁ ବେଲେ। ତ ତ ଯାହା ବି ହଉ, ଯେନ୍ଟା ବି ହଉ, ଏନ୍ତା ତ ବନଲା, କିନ୍ତୁ ଆପଣମାନେ ଟ୍ରାଏ କରବେ ଏନ୍ତା ବନାବାର୍ ଲାଗି, ବହୁତ ହି ଟେଷ୍ଟ ଲାଗ୍ସି। କିନ୍ତୁ ପାଏନ୍ ବେଶୀ ନି ଦେବେ, ହାଲକା ସା ପାଏନ୍ ଦେବେ। ତ ଇଟା ଥିଲା ମୋର୍ ରେସିପି ମାଛର। ଆପଣମାନକେ କେନ୍ତା ଲାଗଲା ଯେ କମେଣ୍ଟ କରିକରି ଜରୁର ବତାବେ। ଆଉ ଇଟା ଦେଖୁନ୍, ଢାପିକରି ରଖିଦେଲି, ତାରପରେ ସେଟ୍ ହେଇଯିବା। ପାଏନ୍ ବି ଦେଖୁନ୍ ଲକଠକ୍ ନ ହେଲା। ଆଉ ଇଟା ଥିଲା ମୋର୍ ରେସିପି। ଆପଣମାନକେ କେନ୍ତା ଲାଗଲା ଯେ କମେଣ୍ଟ କରିକରି ଜରୁର ବତାବେ। ନେକ୍ସଟ ବ୍ଲଗ୍‌ରେ ଦେଖା ହେମା, ଆଜି ଲାଗି ରଖୁଛେ ଫ୍ରେଣ୍ଡ, ବାଏ ବାଏ।